ନମସ୍କାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ସିଲୁ। मालूम है, तेरे बाप को मत सिखा, चल। ଆପଣମାନକେ ସ୍ୱାଗତ କରୁଛେଁ ସିଲୁ କୁମାର ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ। ଆଉ ଭାଇମାନେ, 2-3 ମାସ ହେଲାନ ଭିଡିଓ ଅପଲୋଡ ନି ହେବାର, କାଏଁ କି ମୁଇଁ ଫିଲହାଲ ବାହାରେ ଥିଲି। ତ ଜଷ୍ଟ ଇଟା ମୁଇଁ ସୁନ୍ଦରଗଡ଼ ଆସିଛେଁ। चल झूठा। ଘରକେ ଆସିଛେଁ, ତ ଭିଡିଓ ଏଖେନ୍ ରେଗୁଲାର ଭିଡିଓ ଆସବା। ଆଉ ଫିଲହାଲ ଆମେ ବାହାରିଛୁଁ ଏଖେନ୍ ବଡ଼ଗାଁ ଯିବାର ଲାଗି। ଆଉ ତମକେ ସରପ୍ରାଇଜଟେ ଅଛେ। बहुत तेज हो रहा है, बहुत तेज हो रहा साला। ତ ଭିଡିଓକେ ଲାଷ୍ଟ ତକ ଦେଖ, ଆଉ ମଜା ଲାଗବା। नहीं। A few moments later. देखा आपने लापरवाही का नतीजा है। ऐसे ही पोलियो की खुराक न लेने से पोलियो आपके बच्चे को पकड़ सकता है। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଯାଇଛୁଁ ବସ୍ ଷ୍ଟାଣ୍ଡକେ ଆମର ସୁନ୍ଦରଗଡ଼। ତ ସେମାନର ଭାଇମାନର ବସ୍ ବି ଲାଗିଛେ ତ। ये मुंह से सुपारी निकाल के बात कर रहे बाबा। इसके मुंह में पैदाइशी सुपारी है। ତ ସେନ ନଜାରା ବି ଦେଖମା ଆମର କେନ୍ତା ଅଛେ ଯେ। ତ ଭିଡିଓ ଥି ବନେଇ ରହ, ଭିଡିଓ ବହୁତ ମଜାଦାର ଅଛେ, ଆଉ କାଣା କହେବି। अरे, कहना क्या चाहते हो? ସଫରର ମଜା ନିଅ। A few moments later. ଏ ବିଲ ରାନୀ, ତୋଏ କେଉଁଟାଦା, ମନ ଚୁରେଇ ନେଲା, ଦିଲ ହେଲା ଫିଦା। ହାୟ ବନେଇ ଯା ତୁଇ ମୋର୍ ସେହଜାଦି, ମତେ ବନେଇ ପକା ତୋର୍ ସେହଜାଦା ରେ। ଏ ଗୋରିଏ, ତୋର୍ ପ୍ୟାର୍ ଥି ବେବି ମତେ ନଚେଇ ଦେ। A few moments later. Finally guys, ଯେନେ ଆସବାର ଥିଲା, ସେନେ ପହଞ୍ଚି ଗଲୁ। ତ ସେ ଭାଇ ଆସୁଛନ୍, ଟିକେ ୱେଟ୍ କର। A few moments later. ତ ଭାଇ ଲୋକ୍, ସିଲୁ କୁମାର ଆସିଥିଲେ ଆମର ବଡ଼ଗାଁ ଭିଡିଓ ସୁଟ୍ କରି କାଏଁ ଯେ ଗୁଟେ ଭିଡିଓ ସୁଟ୍ କଲୁ, ବହୁତ ମଜା ଲାଗଲା। ତାକର ଚ୍ୟାନେଲକେ ଲାଇକ୍ କର, ସବସ୍କ୍ରାଇବ କର, ଦେଖି ପାରୁଥିବ ଏଟା ଆସନ୍। अबे जल्दी बोल, कल सुबह पनवेल निकलना है। ଜୟ ମା ସମଲେଇ, ସବକୁ ଜୁହାର। ଆଉ ଲାଇକ୍ ସବସ୍କ୍ରାଇବ କର, କମେଣ୍ଟ କର। A few moments later. ମୋର୍ ଜାନ, ତୁଇ ଥରେ ବୁଝବାର୍ ଲାଗି ତ ଚେଷ୍ଟା କର। ତତେ ମୋର୍ ପ୍ୟାରର खत्म। बाय बाय, टाटा, गुड बाय, गया।